କେକ୍ ଭଲିଆ ସଫ୍ଟ, ସ୍ପଞ୍ଜି, ଜାଲିଦାର ଗୁଟେ ହେଲ୍ଦି ପିଠାଟେ ଆଜି ଆମେ ବନାମା। ଛୁଆଠୁ ବଡ଼ ଯାଏ ସମସ୍ତେ ବହୁତ ପସନ୍ଦ କରବେ। ପିଠା ଏତେ ସଫ୍ଟ ବନବା ଯେ ପାଟିରେ ଦେଲେ ମିଲେଇ ଯିବା। ପିଠା ଏତେ ସୁଆଦିଆ ଯେ ଆପଣ ଥରେ ବନେଇକରି ଖାଇବେ ନା, ବାରମ୍ବାର ବନେଇକରି ଖାଇବା ଲାଗି ମନ କରବେ। ଆଉ ଇ ପିଠାକେ ବନାବା ଲାଗି ବହୁତ ଇଜି ଆଏ। ବହୁତ କମ୍ ସାମଗ୍ରୀରେ ଆଉ ବହୁତ କମ୍ ଟାଇମରେ ବନି ଯାଉଥିବା ଇ ହେଲ୍ଦି ପିଠାକେ ବନାବା ଲାଗି ଚାହୁଁଛନ୍ ହେଲେ ଇ ଭିଡିଓକେ ଫୁଲ୍ ୱାଚ୍ କରବେ ଆଉ ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଜରୁର ଲାଇକ୍ କରିଦେବେ। ମୁଇଁ ମୋର୍ ଇ ଚ୍ୟାନେଲରେ ବହୁତ ସୁଆଦିଆ ପିଠାର ରେସିପି ଅପଲୋଡ କରିଛେଁ, ଆପଣ ଯଦି ଚାହିଁବେ ବେଲେ ସେ ଭିଡିଓ ବି ଆପଣ ଦେଖିପାରବେ। ଆଉ ମୋର୍ ଭିଡିଓଟା ଆପଣ କେନୁ ଦେଖୁଛନ୍ ଯେ ମତେ କମେଣ୍ଟରେ ଜରୁର କହେବେ, ତାକି ମୁଇଁ ବି ଜାନି ପାରବି କି ମୋର୍ ଭିଡିଓ କେନ୍ ଯାଏ ଯାଉଛେ। ତ ଏବେ ଆଉ ଲେଟ୍ ନି କରି କରି ଆମେ ଭିଡିଓଟାକେ ଷ୍ଟାର୍ଟ କର୍ମା। ତ ଇ ସୁଆଦିଆ ପିଠାକେ ବନାବାର୍ ଲାଗି ମୁଇଁ ଇନେ ନେଇଛେଁ ଗରମ ପାନି, ଟିକେ ହାଲକା ଗୁନଗୁନା ଅଛେ, ମାନେ ଉଷୁମ ଅଛେ। ସେଥିରେ ମୁଇଁ ଦେଇଦେବି ଅମୁଲ। ଅମୁଲ ଇନେ ଅଛେ 10 ଟଙ୍କିଆ ବାଲା ଦୁଇଟା ପ୍ୟାକେଟ। ଆଉ ଇନେ ମୁଇଁ ପାନିଟା 2 କପ୍ ନେଇଛେଁ, ଆପଣ କମ୍ ଅଧିକା କରିପାରବେ। ମୁଇଁ ଇନେ 1 କପ୍ ସୁଜିରେ ମୁଇଁ ଇ ପିଠାଟାକେ ବନାବି, ତ ସେଥିର୍ଲାଗି ଇନେ ମୁଇଁ 2 କପ୍ ପାନି ନେଇଛେଁ। ତ ଦୁହି ପ୍ୟାକେଟ ଅମୁଲଟାକେ ମୁଇଁ ପାନିରେ ଦେଇକରି ଭଲ୍ ଭାବେ ଗୋଲେଇ ଦେବି। ହାଲକା ଉଷୁମ ଯଦି ଥିବା ପାନିଟା, ତ ସେଟା ବହୁତ ବଢ଼ିଆ ଭାବେ ମିଶିଯିବା। ଏବେ ଆଉ ଗୁଟେ ବାଉରେ ମୁଇଁ ଇନେ 1 କପ୍ ମୁଇଁ ସୁଜି ନଉଛେଁ। ସୁଜି ଯଦି ଛୋଟ ଦାନା ବାଲା ଥିବା, ତ ସେଟା ବହୁତ ବଢ଼ିଆ ହେବା ଆମର ପିଠାଟା। ଏବେ ଇନେ 1 କପ୍ ସୁଜିରେ 1.5 କପ୍ ମୁଇଁ ଅମୁଲର ପାନି ଦେଇଦେବି। ତ ଅଧିକା ଆପଣ ନି ଦେବେ, 1.5 କପ୍ ପାନି ନେବେ, ଯଦି 1 କପ୍ ଆପଣ ସୁଜି ଦେଇଥିବେ। ଇନେ ମୁଇଁ ଅମୁଲକେ 2 କପ୍ ପାନିରେ ଗୋଲେଇଥିଲି, କିନ୍ତୁ 1.5 କପ୍ ମୁଇଁ ପାନିକେ ୟୁଜ୍ କରବି, ଆଉ ଅଧା କପ୍ ଅଛେ ଯେନ୍ଟା, ମୁଇଁ ସେଟାକେ ସାଇଡରେ ରଖିଥିବି। ଗୋଟେ ଗୋଟେ ସୁଜି ବେଶୀ ପାନିକେ ସୋକ୍ କରସି, ସେଥିର୍ଲାଗି ଇନେ ମୁଇଁ 2 କପ୍ ପାନିରେ ଅମୁଲକେ ଗୋଲେଇଥିଲି। ଆଉ ଇନେ ଆପଣ ଦେଖିପାରୁଥିବେ, ସୁଜିକେ ଅମୁଲ ପାନିରେ ଭଲ୍ ଭାବେ ଗୋଲେଇ ଦେଇଛେଁ। ଆଉ ଇନେ ଆପଣ ଦେଖିପାରୁଥିବେ, ଟିକେ ପାଣିଆ ଲାଗୁଛେ, କିନ୍ତୁ ତାକେ ଆମେ କଭର କରିଦେମା ଆଉ 10 ମିନିଟ୍ ଛାଡ଼ିଦେମା ଟିକେ ରେଷ୍ଟରେ, ତାକି ଆମର ସୁଜି ଫୁଲି ଯିବା। ତ ଇନେ ଆପଣ ଦେଖିପାରୁଥିବେ, ସୁଜି ଆମର କେତେ ସଫ୍ଟ ହେଇଯାଇଛେ 10 ମିନିଟ୍ ପରେ। ଆଉ ଯେନ୍ ଆମର ଅମୁଲ ପାନି ଥିଲା, ସେଟା ଦେଖିପାରୁଥିବେ, ସୁଜି ଆମର ସୋକ୍ କରି ନେଇଛେ। ଆଉ ଇନେ ମୁଇଁ ଭଲ୍ ଭାବେ ମିଶେଇ ଦେଇଛେଁ। ଏବେ ଆମେ ଏଥିରେ ଦେଇଦେମା ଗୁଡ଼। ଇନେ ମୁଇଁ ଗୁଡ଼ ନେଇଛେଁ ଅଧା କପ୍ ଅଛେ, ମାନେ ଯେତ୍କି ମୁଇଁ ସୁଜି ନେଇଥିଲି, ତାର ଅଧା ମୁଇଁ ଗୁଡ଼ ନେଇଛେଁ। ଯଦି ଆପଣକେ ଟିକେ ମିଠା ପସନ୍ଦ ଅଛେ, ତ ଆପଣ ଇନେ ଅଧିକା ବି ନେଇପାରବେ। ଏବେ ଏଥିରେ ଦେଇଦେବି ଅଧା ଗିନା ମୁଇଁ ଛେନା। ଇଟା ଘରେ ବନାଲା ଛେନା ଏ, ଯଦି ଆପଣ ଚାହିଁବେ ବେଲେ ମାର୍କେଟରୁ ବି କିଣିକରି ଆପଣ ଦେଇପାରବେ। ଇନେ ଅଧା କପ୍ ମୁଇଁ ନଡ଼ିଆ କୋରା ନେଇଯିବି, ଆଉ ଫ୍ଲେଭର ଲାଗି ଇନେ ଅଧା ଚାମଚ ଇଲାଚି ପାଉଡର ଦେଇଦେବି। ଆଉ ଇନେ ମୁଇଁ ନଉଛେଁ କିଛି ଡ୍ରାଏ ଫ୍ରୁଟ୍ସ। ଇନେ ମୁଇଁ ନେଇଛେଁ କିସମିସ, କାଜୁ ଆଉ କିଛି ଆଲମଣ୍ଡ। ମୁଇଁ ତିନିଟାକେ ଡ୍ରାଏ ଫ୍ରୁଟ୍ସ କଟର ଆସି ନା, ସେଥିରେ ମୁଇଁ କାଟି ଦେଇଥିଲି। ଆଉ ବହୁତ ପତଲା ପତଲା ସାଇଜରେ କାଟବେ। ଯଦି ଆପଣ ଚାହିଁବେ ବେଲେ ଦୁଇ ଖଣ୍ଡ ଲେଖା କାଟି କରି ବି ଏଥିରେ ଦେଇପାରବେ। ଟୋଟାଲି ଅପସନାଲ ଏ, ଯଦି ଆପଣକେ ପସନ୍ଦ ଲାଗବା ତ ଦେବେ, ନହେଲେ ସ୍କିପ୍ ବି କରିପାରବେ। ଏବେ ଇନେ ବାଇଣ୍ଡିଂ ଲାଗି ମୁଇଁ ନଉଛେଁ ଅଟା, 3 ଚାମଚ ଇନେ ନଉଛେଁ। ଯଦି ଅଟା ଜାଗାରେ ଆପଣ ମଇଦା ବି ନେଇପାରବେ। ଆପଣ ସୁଜିରେ କିଛି ପିଠା ବନଉଛନ୍, ସେଥିରେ ଅଟା ନହେଲେ ମଇଦା ନିହାତି ଭାବେ ଦେବେ। ଆମର ବାଇଣ୍ଡିଂର କାମ କରସି ଆଉ ବହୁତ ବଢ଼ିଆ ଆମର ପିଠା ବି ବନସି। ଆଉ ଯଦି ଆପଣ ଖାଲି ସୁଜିରେ ବନଉଛନ୍, ତ ସେ ପିଠା ଭଲ୍ ଭାବେ ନି ହୁଏ, ସେଟା ଗୁଣ୍ଡ ହେଇଯିସି। ତ ଆପଣ ନିହାତି ଭାବେ ଅଟା ନହେଲେ ମଇଦା ଟିକେ ଆପଣ ଜରୁର ମିଶାବେ। ଇନେ ଆପଣ ଦେଖିପାରୁଥିବେ, ସବୁ ସାମଗ୍ରୀକେ ଦେଇ ସାରିଲା ପରେ ମୁଇଁ ଭଲ୍ ଭାବେ ମିଶେଇ ଦେଇଛେଁ। ଏବେ ତାକେ ଆମେ ସାଇଡରେ ରଖିଦେମା, ଇଟା ଭଲ୍ ଭାବେ ମିଶି ଯାଇଛେ। ଏବେ ଆମେ ଯେନ୍ଥିରେ ଆମେ ପିଠାଟାକେ ବନାମା, ସେ ଜିନିଷଟାକେ ଆମେ ନେଇଯିମା। ତ ଇଟା ମୁଇଁ କେକ୍ ଟିନ୍ଟେ ନେଇଛେଁ, ଆପଣ ଚାହିଁଲେ କେନ୍ସି ବି ଟିଫିନ୍ ବକ୍ସରେ ବି ବନେଇ ପାରବେ, ନହେଲେ ଗୋଟେ ଗାଢ଼ା ବାଲା ପ୍ଲେଟ୍ ଆସି, ଯେନ୍ଥିରେ ଆମେ ଢୋକଲା ବନାସୁଁ, ସେଇ ଜାଗାଟା ବି ଆପଣ ନେଇପାରବେ। ଏବେ ମୁଇଁ କେକ୍ ଟିନ୍ରେ ଘି ଦେଇଦେବି। ତ ଘି ଇନେ ମୁଇଁ ଅଧା ଚାମଚ ନେଇଥିଲି, ଆଉ ବ୍ରଶରେ ମୁଇଁ ଭଲ୍ ଭାବେ ଘସି ଦେବି। ଇନେ ପିଠା ବନାବା ଲାଗି କେକ୍ ଟିନ୍ ରେଡି ହେଇଗଲା। ଏବେ ଆମେ ବେଟରରେ ଇନୋ ଆଡ୍ କରିଦେମା। ଇନୋ ଜାଗାରେ ଆପଣ ସୋଢା ବି ଆଡ୍ କରିପାରବେ। ବହୁତ ବଢ଼ିଆ ଆମର ଯେନ୍ ପିଠା ବନବା, ସେଟା ବହୁତ ବଢ଼ିଆ ଫୁଲବା ଆଉ ସେଟା ସଫ୍ଟ ହେବା। ତ ଇନୋକେ ଆକ୍ଟିଭେଟ୍ କରବା ଲାଗି 1 ଚାମଚ ମୁଇଁ ପାନି ଦେଇ ଦେଇଛେଁ। ପାନିକେ ଦେଇକରି ଭଲ୍ ଭାବେ ଆମେ ଗୋଲେଇ ନେମା। ଇନେ ଧ୍ୟାନ ଦେବେ, ଇନୋକେ ଦେଇ ସାରିଲା ପରେ ବେଶୀ ମିନିଟ୍ ଯାଏ ଆପଣ ତାକେ ନି ମିଲାବେ। ଏବେ ଆମେ କେକ୍ ଟିନ୍ରେ ବେଟରଟାକେ ଦେଇଦେମା। ତ ସବୁ ବେଟରକେ ଦେଇ ସାରିଲା ପରେ ଭଲ୍ ଭାବେ ଟିକେ ଆମେ ସମାନ କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ସମାନ କରିଦେଇଛେଁ। ଆଉ ବେଟରର କନସିଷ୍ଟେନ୍ସି ଆପଣ ଦେଖିପାରୁଥିବେ, ବେଶୀ ମୋଟା ନି କରବେ ନା ବେଶୀ ପତଲା ବି ନି କରବେ। ଏବେ ଟିକେ ଟେପ୍ କରିଦେମା। ଟେପ୍ କଲା ପରେ ଆମେ କିଛି ଡ୍ରାଏ ଫ୍ରୁଟ୍ସ ମୁଇଁ ସାଇଡରେ ରଖିଥିଲି, ସବୁଟାକେ ମୁଇଁ ଇଥି ଉପରେ ଗାର୍ନିଶ କରିଦେବି। ଦେଖବାର୍ ଲାଗି ବହୁତ ସୁନ୍ଦର ଲାଗବା ଆଉ ଖାଇବାରେ ବି ମଜା ଲାଗି। ଆଜିର ଇ ହେଲ୍ଦି ପିଠାକେ ମୁଇଁ ଷ୍ଟିମରେ ବନାବି, ତାର୍ ଲାଗି ମୁଇଁ ଗ୍ୟାସରେ ଗୋଟେ କଢ଼େଇରେ ପାଣି ଗରମ ହେବା ଲାଗି ରଖିଦେଇଥିଲି, ସେଥିରେ ଗୋଟେ ରିଙ୍ଗଟେ ବି ଦେଇ ଦେଇଛେଁ। ସେଥିରେ ଏବେ ଆମେ ଯେନ୍ ପିଠାର ଯେନ୍ କେକ୍ ଟିନ୍ ବନେଇଥିଲା, ସେଟାକେ ଆମେ ଦେଇଦେମା ଆଉ ତାକେ କଭର କରିଦେମା। କଭର କରି କରି ଆମେ 20ରୁ 25 ମିନିଟ୍ ତାକେ ମିଡିୟମ ଫ୍ଲେମରେ ଆମେ ତାକେ ଷ୍ଟିମ୍ ଦେମା। ତ ଇନେ 25 ମିନିଟ୍ ହେଇଯାଇଛେ, ମୁଇଁ ଗ୍ୟାସକେ ବନ୍ଦ କରିଦେବି। ଆମର ପିଠା ଇନେ ପୁରା ବଢ଼ିଆ ଭାବେ ବନିକରି ରେଡି ହେଇଯାଇଛେ। ତ ଚେକ୍ କରବା ଲାଗି ଇନେ ମୁଇଁ ଟୁଥପିକ୍ ଗୁଟେକେ ପୁରେଇ କରି ଦେଖଲି, ପିଠା ପିଠାରେ। ଇଟା ପୁରାପୁରି କ୍ଲିନ୍ ବାହାରିଛେ, ଆପଣ ଭିଡିଓରେ ଦେଖିପାରୁଥିବେ। ତ ଏବେ ଆମେ ପିଠାଟାକେ ବାହାର କରିଦେମା। ତ ଧ୍ୟାନ ସେ ଆପଣ ବାହାର କରବେ, ଗୋଟେ କପଡ଼ାରେ, ବହୁତ ଗରମ ଥିସି। ଆଉ ଇନ ଆମେ ପିଠାକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଇଟା ପୁରା ଭାବେ ଗରମ ଅଛେ, ତ ଗରମ ଗରମରେ ଆପଣ ପିଠାଟାକେ ଡିମୋଲ୍ଡ ନି କରବେ। ଇନେ ପିଠା ଆମର ଭଲ ଭାବେ ଥଣ୍ଡା ହେଇଯାଇଛେ। ମୁଇଁ 10 ମିନିଟ୍ ଲାଗି ତାକେ ଛାଡ଼ି ଦେଇଥିଲି ଥଣ୍ଡାରେ। ତ ଇନେ ଭଲ ଭାବେ ଥଣ୍ଡା ହେଇଗଲା ପରେ ମୁଇଁ ଗୋଟେ ନାଇଫଟେ ନେଇଛେ, ନାଇଫରେ ଆମେ ଛଡ଼େଇ ଦେମା। ଯଦି ଆପଣ ଚାହିଁବେ ବୋଲେ ସ୍ପାଚୁଲାରେ ବି ଆପଣ ଛଡ଼େଇ ପାରବେ। ସେଟା ରବରର ଥିସି କହିକରି ଆମର ପିଠା ବହୁତ ବଢ଼ିଆ ଭାବେ କେକ୍ ଟିନ୍ରୁ ବାହାରି ଯିସି। ଇନେ ଦେଖିପାରୁଥିବେ, ଧୀରେ ଧୀରେ କରି କେକ୍ ଟିନ୍ରୁ ମୁଇଁ ବାହାର କରିଦେଇଛେ ଆଉ ସାଇଡଟା ଛାଡ଼ି ଦେଇଛେ। ଏବେ ମୁଇଁ ଗୋଟେ ପ୍ଲେଟଟେ ନେବି ଆଉ ତାକେ ପଲଟେଇ ଦେବି ଆଉ ଉପରେ ଟିକେ ଟେପ୍ କରିଦେବି, ତାକି ପିଠା ଆମର ତଲେ ପଡ଼ିଯିବା ପ୍ଲେଟ ଉପରେ। ଇନେ ଦେଖିପାରୁଥିବେ, ପିଠା ଆମର ପୁରା ଭାବେ କ୍ଲିନ୍ ବାହାରିଛେ ଆଉ କେତେ ଜାଲିଦାର ବନିଛେ ଆପଣ ଦେଖିପାରୁଥିବେ ଭିଡିଓରୁ। ମୁଇଁ ଆଜିର ପିଠାକେ ଗୁଡ଼ରେ ବନେଇଛେ କହିକରି ତାର କଲର ବ୍ରାଉନ ଆସିଛେ। ଯଦି ଆପଣ ଚାହିଁବେ ବୋଲେ ଚିନିରେ ବି ବନେଇ ପାରବେ, ତାର କଲରଟା ହ୍ୱାଇଟ ଆସବା। ତ ଇନେ ଦେଖିପାରୁଥିବେ, ପିଠା ଆମର କେତେ ସୁନ୍ଦର ଲାଗୁଛେ ଆଉ କାଟବାରୁ ଆପଣ ଜାଣିପାରୁଥିବେ କେତେ ସଫ୍ଟ ହେଇଛେ ଆମର ପିଠା। ତ ଇନେ ମୁଇଁ ତାର କଟିଂ କରିଦଉଛେ ପିଠାର। ଆପଣଙ୍କର ମନ ପସନ୍ଦରେ ଛୋଟ ବଡ଼ କରି କରି ଆପଣ କାଟିଦେବେ। ଆଉ ଇନେ ଆପଣ ଦେଖିପାରୁଥିବେ, କାଟବାରୁ ଆପଣ ଜାଣିପାରୁଥିବେ ପିଠା ଆମର କେତେ ସଫ୍ଟ ହେଇଛେ। ମୁଇଁ ଇନୋ ଦେଇଥିଲି, ଇନୋ ଜାଗାରେ ଆପଣ ସୋଢ଼ା ବି ଦେଇପାରବେ। ସୋଢ଼ା ଯଦି ଦେବେ ହେଲେ 3 ପିଞ୍ଚ ଆପଣ ଦେବେ 1 କପ୍ ଆପଣ ସୁଜିରେ, ତ ବହୁତ ବଢ଼ିଆ ଭାବେ। ଆଉ ଗୋଟେ କଥା ଇନେ ଧ୍ୟାନ ଦେବେ, ଯଦି ଇନୋ ଦଉଛନ୍ କି ସୋଢ଼ା ଦଉଛନ୍, ସେଟାକେ ଦେଇ ସାରିଲା ପରେ ବେଶୀ ଟାଇମ୍ ଯେ ଆପଣ ସେଟାକେ ନି ଫେଟବେ, ନହେଲେ ଆପଣଙ୍କର ପିଠା ବିଲକୁଲ ବି ନି ଫୁଲେ। ସେଟା ଯେତେବେଲେ ଆପଣ ଷ୍ଟିମ୍ ଦେବେ ତ ସେଟା ଚେପ୍ଟା ହେଇଯିସି। ତ ଇନେ ଆପଣ ଦେଖିପାରୁଥିବେ, ଆମର ପିଠା ବହୁତ ବଢ଼ିଆ ଭାବେ ପରଫେକ୍ଟ ବନିଛେ। ଆଉ ଇନେ ମୁଇଁ ଆପଣକେ ଗୋଟେ ଖଣ୍ଡ କରିକରି ବି ଦେଖଉଛେ, କେତେ ସଫ୍ଟ ହେଇଛେ ଆପଣ ଜାଣିପାରୁଥିବେ। ଛୁଆଠୁ ବଡ଼ ଯାଏ ଇ ପିଠାକେ ବହୁତ ଖୁସିରେ ଖାଇବେ, ସମସ୍ତେ ବହୁତ ପସନ୍ଦ କରବେ ଇ ପିଠାକେ ଥରେ ଯଦି ଆପଣ ଘରେ ବନାବେ ହେଲେ। ତ ଆଜିର ମୋର ରେସିପି ସରି ଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ରେସିପି ଯଦି ଭଲ୍ ଲାଗିଥିବା ତ ଲାଇକ୍ ଜରୁର କରିଦେବେ। ତ ଆଜି ରହେଲି, ଫିର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.